ଫ୍ରେଣ୍ଡ, ନମସ୍କାର। କେନ୍ତା ଅଛନ୍ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ଥିବେ, ଆଉ ମୁଇଁ ବି ଭଲ୍ ଅଛେଁ। ଡେରି ନାଇଁ କରି କରି ଚାଲୁନ୍ ଆଜି ଭିଡିଓକେ ଆମେ ଷ୍ଟାର୍ଟ କର୍ମା। ତ ଏବେ ବାଜିଗଲାନ ରାତିର୍ 7:30 ପାଖାପାଖି, ଆଉ ମୁଇଁ ନୁହେଁ କିଛି ବନାଇତାଲି, କାଏଁ କି ଆମେ ଘରେ ସବୁବେଲେ ଲେଟ୍ରେ ଖାଇସୁଁ। ଆଉ ତାପରେ ଡ୍ୟୁଟି ଯାଇଛନ୍, 10 ବଜେ ଆଏସନ୍ ବୋଲେ ସେଇ ପାଖାପାଖି ନ ବନାସି ମୁଇଁ ଖାଇବାଟା, କାଏଁ କି ବୋଲେ ରୁଟି ଥଣ୍ଡା ହେଇଗଲେ ଖାବାର୍ ଲାଗି ଭଲ୍ ନାଇଁ ଲାଗେ। ଆଉ ସେ ନାଇଁ ଖାଅନ୍, ତ ମୁଇଁ ଏବେ ଯିମି ରୁଟି ବନାମି। ଆଉ ଆଜି ବି ତରକାରୀ ବନାବାର ଅଛେ, ବଟ୍ ମତେ ଆଜି ପୁରୀ ଖାଇବାର୍ ଲାଗି ଇଚ୍ଛା ଲାଗୁଛେ। ତ ଚାଲୁନ୍ ପୁରୀ ବି ବନାମା, ରୁଟି ବନାମି ଆଉ ବନ୍ଧାକୋବି ତରକାରୀ ବନାମି। ମୁଇଁ ଆପଣମାନଙ୍କୁ ସେଟା ଦେଖାମି। ଭଲ୍ ଅଛେଁ ବୋଲି କହିଦଉଛେଁ, ବଟ୍ ମୋର୍ ଫେସ୍ରୁ ଦେଖିକି ଜାଣିପାରୁଥିବେ ମତେ ଭଲ୍ ନାଇଁ ଲାଗବାର୍, କାଏଁ କି ବୋଲେ ଥଣ୍ଡା ହେଇଯାଇଛେ ମତେ। ଥଣ୍ଡା ହେଲେ ବେଶୀ ଗୋଡ଼ ହାତ ମାନେ ପେନ୍ ହଉଛେ ଆଉ ଟିକେ ଭଲ୍ ନାଇଁ ଲାଗବାର୍। ଆଖି ବି ମୋର୍ ଜଲାଲା ଜଲାଲା ଏନ୍ତା ଲାଗିକିରି ମୁହଁ ଫୁଲି ଯାଇଛେ ମୋର୍। ଆନଲେ ବରଂ ପାରିସି, ବାକି ଥଣ୍ଡା ଥୁଣ୍ଡି ଏନ୍ତା ଧରଲେ ଟିକେ ବେଶୀ ଗୋଡ଼ ହାତ ଚିଆସି, ଦେହି ମୁଡ଼ି ପେନ୍ ହେସି। ତ ଆନିଛି ଆଜି ଖାଇବାର୍ ଲାଗି, ଖାଇ ଖୁଆ ଦେମି କେନ୍ତା ହେବା କି। 2 ଦିନ ହେଲାନ ବାକି ଥଣ୍ଡା ହେଇଛେ। ମୁଇଁ ମେଡିସିନ୍ ନୁହେଁ ଖାଏ, ଭଲ୍ ହେଇଯିମି ବୋଲି ଭାବଲି ଆଉ, ବଟ୍ ଭଲ୍ ନାଇଁ ହେବାର୍। ଆଜି ଟିକେ ଭଲ୍ ଲାଗୁଥିଲା ସକାଲେ ବୋଲେ ଯାହା ବି ହଉ ଛାଡ଼ିଗଲା ଭାବୁଥିନି, ବଟ୍ ନାଇଁ ଛାଡ଼ବାର୍। ହାତେ ଟିକେ ଟିକେ ମୋର୍ ଆଖି ଜଲଉଛେ ତାଲି। ତ ଏଇଟା କାଁ କାଁ ମେଡିସିନ୍ ଆନିଦେଇଛନ୍ ମତେ ସେମାନେ, କାଲି ଠାନୁ ଆନିଦେଲେନ ଖାବାର୍ ଲାଗି, ବାକି ମୁଇଁ ନାଇଁ ଖାବାର୍। ହଁ, ଥଣ୍ଡା ତ ଛାଡ଼ିଯିବା ବୋଲିକିନା। ଆଉ ସକାଲେ ଟିକେ ଛାଡ଼ଲା ଏନ୍ତା ଲାଗଲା ବୋଲେ ମୁଇଁ ହଁ ଛାଡ଼ିଗଲା ବୋଲି ଭାବଲି ଆଉ ନାଇଁ ଖାଇନ। ବଟ୍ ଇହାଦେ ସନ୍ଧ୍ୟା ଟାଇମ୍ରେ ଟିକେ ପାଏନ୍ ପୁନା ହେଇଥିନି ଆଉ ଗାଧି ଗୁଧା ବି ଦେଇଛେଁ ବୋଇଲେ ଭଲ୍ ନାଇଁ ଲାଗବା ଟିକେ, ଆଖି ମାନେ ଜଲଉଛେ ଏନ୍ତା ଲାଗୁଛେ। ଆଜି ଖାଇଦେମି ମେଡିସିନ୍, ଭଲ୍ ଲାଗବା ବୋଇଲେ ଦେଖମା, ନାଇଁ ହେଲେ ମେଡିକାଲ୍ ଯିମି। ତ ଏଇଟା ଡିନର୍ ଲାଗି ମୁଇଁ କଢ଼େଇ ବସେଇ ଦେଲିନ, ବନ୍ଧାକୋବିକେ ଭାଜ୍ମି ବୋଲିକିନା। ମତେ ବନ୍ଧାକୋବି ଭଜା ବଢ଼ିଆ ଲାଗ୍ସି। ଏନ୍ତା ସାଧା ଭାଜବାର୍ଟା, ଟମାଟର୍ ଆଉ ତେଲ୍ ପିଆଜ୍ ଦେଇକି ନର୍ମାଲ୍, ବଟ୍ ମତେ ଭାଜି ନି ଆସେ ଏଇଟା ଭଲ୍ କରି। କାଏଁ ଯେ ମାନେ ପୁଡ଼ି ଯାଏସି, ନାଇଁ ହେଲେ ସିଝି ନି ଥାଏ ବନ୍ଧା। ମୋର୍ ହାତେ ଭଲ୍ ନି ହୁଏ ବନ୍ଧା ଭଜା, ଆଉ ସିଝେ ବି ନି ଭଲ୍ କରି, ଏନ୍ତା ଲାଗ୍ସି ମତେ। ଅନ୍ୟ କିଏ ଦେଇଥିଲେ ଭଲ୍ ଲାଗ୍ସି। ହେଲେ କାଁ କର୍ମା, ମୁଇଁ ବାକି ଆଜି ୟୁଟ୍ୟୁବ୍ ମାନକେ ଦେଖୁଥିନି ଯେ ବନ୍ଧା କେନ୍ତାରେ ଭଜା ଯାଏସି, କାଣା ଏ ବୋଲିକିନା। ବଟ୍ ଯେନ୍ତା ଆମେ ଇଆଡ଼େ ଭାଜସୁଁ, ହେନ୍ତା ସେ ନର୍ମାଲ୍ ସିଆଡ଼େ ଭଜା ମାନେ ଦେଖାଲା। ଆଉ ବହୁତ ପ୍ରକାର ରେସିପି ମାନେ ଦେଖାଲା, ବନ୍ଧା ଗ୍ରାଇଣ୍ଡିଙ୍ଗ କରି କରି ପନିର୍ ଏନ୍ତା କରି କରି ହେଟା ବି ରାନ୍ଧୁଥିଲେ। ତାପରେ ଏନ୍ତା ବେସନ୍ ଫେସନ୍ ଇଏ ଦେଇକରି ପିଠା ବନେଇକରି ଛାଣୁଥିଲେ, କଟଲେଟ୍ ଟାଇପ୍ର ବନଉଥିଲେ, ମଞ୍ଚୁରିଆନ୍ ଟାଇପ୍ର। ବଟ୍ ମୁଇଁ ବି ହେନ୍ତା ହିଁ ଭାଜୁଛେଁ, ବଟ୍ ମୋର୍ ଭଜା ମତେ ଭଲ୍ ନାଇଁ ଲାଗେ। ତ ୟୁଟ୍ୟୁବ୍ରେ ଯେନ୍ତା କାଟିଥିଲା ବନ୍ଧାକେ ଛୋଟ୍ ଛୋଟ୍ କରି, ମୁଇଁ ବି ହେନ୍ତା କାଟିଦେଇଛେଁ ବନ୍ଧା, ବାଇଗନ୍କେ ଆଉ ଏଟା ଗାଜର୍ ଟିକେ ସାଧା ଭାଜବାର୍ ଲାଗି ବୋଲିକିନା ଭଲ୍ ଲାଗ୍ବା ଏନ୍ତା ଭାବୁଛେଁ। ତ ଏଟା ତେଲ୍, ଟମାଟର୍, ପିଆଜ୍ ଆଉ କେଟା ଭାଜି ଭୁଜା ଦେନି ଭଲ୍ କରି ଟମାଟର୍ ମେଲ୍ଟ ହେଲା ତକ୍। ଆଉ ତାପରେ ଏଟା ବନ୍ଧାକୁବି ଆଉ ବାଇଗନ୍ ଆଉ ଗାଜର୍କେ ଦେଇ ଦଉଛେଁ। ହେ ୟୁଟ୍ୟୁବ୍ରୁ ହିଁ ଦେଖିଥିନି ମୁଇଁ ଏଇଟା। ଆମେ ବି ତ ଏନ୍ତା ହିଁ ରାନ୍ଧୁଥିନୁ ଆଗରୁ, ବଟ୍ ସେ ୟୁଟ୍ୟୁବ୍ରେ ଦେଖିଲେ ବଢ଼ିଆ ଦେଖା ଯାଉଥିଲା, ମସ୍ତ କରି ଭାଜିଥିଲା, କେନ୍ତା କରି ଭାଜିଥିଲା ଯେ ତାର୍ କଲର୍ଟା ବି ସବୁ ଭଲ୍ ଆଇଥିଲା। ମୁଇଁ ବି ଏଇଟା ହେନ୍ତା ହିଁ କରିଛେଁ, ବାକି ବନ୍ଧା ମୋର୍ ତ ହାତେ ହିଁ ନି ହୁଏ ଭଲ୍ କରି ବୋଧେ, ହେନ୍ତା ଲାଗ୍ସି ମତେ। ଅନ୍ୟମାନେ ଭାଜି କରି ଦେଇଥିଲେ ଖାବାର୍ ଲାଗି ବଢ଼ିଆ ଲାଗ୍ସି। ମୋର୍ ସୁରମା ହଉ କି ମୋର୍ ଭାବୁଛେଁ ତ ଭଲ୍ ଲାଗ୍ବା କହିକିନା। ଇଥର ବି ଯଦି ଭଲ୍ ନାଇଁ ଲାଗ୍ଲା ବୋଇଲେ ମୁଇଁ ଆଉ ବନ୍ଧା ନି ରାନ୍ଧେ ହେନ। ଆଉ କାହାକେ ମୋର୍ ଶାଶ୍‌କେ ହେଲେ କହେମି ରାନ୍ଧବାର୍ ଲାଗି କି ଆଉ କାହାକେ ହେଲେ। ଯେତେ ବନେ ତ ରାନ୍ଧ୍ଲିନ ବନ୍ଧା, ବାକି ଭଲ୍ ନାଇଁ ଲାଗେ କେନ୍ତା ଯେ। ସିଝେ ବି ନି ମୋର୍ ହାତେ, ହେଥିର୍ ଲାଗି ପାନି ଦେଇଦେଇଛେଁ ଇଥର ସିଝବା ବୋଲିକିନା। ଆଉ ସିଝି ଯୋଉ କେନ୍ତା ଲାଗ୍ବା କହେମି ଆପଣ। ତ ହେଟା ମୁଇଁ ବନ୍ଧାକେ ଢାପି ଢୁପା ଦେଲି। ଗରମ୍ ଲାଗୁଛେ ଫିର୍ ବି। ଦେଖ, ରନ୍ଧା କୁଆ ତଲେ ଟିକେ ପଶିଯିବ ବୋଇଲେ ପୁରା ଖରା ଦିନ ଏନ୍ତା ଲାଗିଯାଉଛେ। ମୋର୍ ଶାଶ୍ ଯାଇଛନ୍, ତାପରେ କାଣା ଗୁଟେ କୀର୍ତ୍ତନ ଭଜନ ଏନ୍ତା ଟାଇପ୍ର ହଉଛେ ଆମର୍ ଠାନେ ବୋଇଲେ ଦେଖି ଯାଏସନ୍ ସେମାନେ। ଆସ୍ଲେ କାଣା ଭଗବାନର ହେଲେ। ଘରେ ମୁଇଁ ଆଉ ମୋର୍ ଶଶୁର୍ ଖାଲି ଅଛୁଁ, ଆଉ ତାପରେ ଡ୍ୟୁଟି ଯାଇଛନ୍। ତ ବନ୍ଧା ହେଲା ପରେ ରୁଟି ବନାମି ଭାବୁଛେଁ। ପୁରୀ ବନାବାର ଇଚ୍ଛା ଥିଲା ଆଜି ମତେ, ବଟ୍ ଗରମରେ ଆଉ ନାଇଁ ବନାନା। ହେନ୍ତା ବି ଥଣ୍ଡା ହେଇଛେ ଯେ ମୋର୍ ନାକୁ ପାନି ବାହାରୁଛେ। ତ ଇଟା ମୁଇଁ ରାତିର୍ ଲାଗି ରୁଟି ବନା ଷ୍ଟାର୍ଟ କରିଦେଇଥିନି ନ, କାଏଁ କି ବୋଇଲେ 9:30 ଉପରେ ହେଇଯାଇଥିଲା ନ। ବୋଇଲେ ଠିକ୍ ଆସ୍ବେ 10 ବଜେ ପାଖାପାଖି ବୋଇଲେ ଠିକ୍ ହେବା ବୋଲିକିନା କମ୍ ନ ରୁଟି ବନାସି ମୁଇଁ। ତ ଇଟା ବନେଇବା ଷ୍ଟାର୍ଟ କରନି। ଆଉ ଭାତ୍ ବି ଟିକେ ରହିଯାଇଛେ 12 ବଜେଟା ବୋଇଲେ ହେଟାକେ ବି ଖାଇଦେସୁଁ ଆମେ ଗରମ୍ କରିକିନା। ପ୍ରାୟତଃ ମୁଇଁ ଆଉ ମୋର୍ ଶାଶ୍ ଭାତ୍ ଖାଏସୁଁ, ରୁଟି ଖାଲି ମୋର୍ ଶଶୁର୍ ଆଉ ତାମାନେ ଖାଉଥିଲେ ବୋଇଲେ ଦୁଇ ଜଣଙ୍କର୍ ଲାଗି ବନଉଥିନି। ଏବେ ସେମାନେ ତାତେ ନାଇଁ ଖାବାର୍ ନ ବୋଇଲେ ହେନ୍ତା ବନାସି। ମୁଇଁ ବି କେବେ କେବେ କେନ୍ତା ଖାଇଦେସି। ଇହାଦେ ତ ହେନ୍ତା ଥଣ୍ଡା ହେଇଛେ ମତେ ବୋଇଲେ ରୁଟି ମୁଇଁ ବି ଖାଇଦଉଛେଁ, ଏଇଟା ଭାତ୍ ନି ଖାଇନ। ବେଲେ ଇଟା ମୋର୍ ଶାଶ୍ ଯାଇଥିଲେ ଯେନ୍ ଆଡ଼େ, ହାଡ଼େ ଗଲାବେଳେ ଆନିଥିଲେ ସେ ମିର୍ଚା ଯେନ୍ ନିକେଁ, ଏନ୍ତାଟା ଲମ୍ବା ଲମ୍ବା ଯେନ୍ ଥିସି ମିର୍ଚାଟା। ମିର୍ଚା ଇଟା ଖାଇଲେ ବଢ଼ିଆ ଲାଗୁଥିଲା। ଟିକେ ଟିକେ ରାଗ୍ ରାଗ୍ ଲାଗୁଥିଲା, ଗୁଟେ ଗୁଟେ ରାଗ୍ ନି ଥାଏ, ବାକି ଇଟା ଟିକେ ଟିକେ ରାଗ୍ ଲାଗୁଥିଲା। ମିର୍ଚା ଖାଇଦେନି, ଏଦେ ଖୁରିନା ଟିକେ ମୋର୍ ପଡ଼ିଛେ, ଏଟା ବି ଟିକେ ସଫା କରିଦେସି ଜଲ୍ଦି। କାଏଁ ଯେ ବୋଇଲେ ଅଇଁଠା ଖୁରିନା ପକେଇ ଦେଇଥିବା ବୋଇଲେ ନିଙ୍ଗା ରାତି ଟାଇମ୍‌ରେ ବହୁତଟେ ଖୁରିନା ହେଇଯାଏସି। ଆଉ ଆମେ ହେନ୍ତା ବି ଲେଟ୍‌ରେ ଖାଏସୁଁ, ତ ବାସନ୍ ସଫା କରୁନ୍ କରୁନ୍ ବହୁତ୍ ରାତ୍ ହେଇଯାଏସି ବୋଇଲେ ମୁଇଁ ସନ୍ଧ୍ୟାରେ ଯାହା ମଇଲା ହେଇଥିସି ସନ୍ଧ୍ୟାରେ ହେଟା ବି ମାଜିଥିସି ଆଗରୁ, କମ୍ କରିକିନା ମାଜସି ରାତିରେ, ନାଇଁ ତ ଲେଟ୍ ହେସି। ହେଥିର୍ଲାଗି ସବୁ ଧୁଇ ଧୁଆ କରି ରଖିଦେଇଥିସି ମୁଇଁ। ଆଉ ତାମାନେ ବି ହେଟା ଡ୍ୟୁଟିରୁ ଆସ୍ଲେନ ବୋଇଲେ ଯାଏସୁଁ ଆମେ ଖାନା ପିନା କର୍ମୁ। ରାତିର୍ 12 ବାଜଲାନ, ହେଲେ ବି କେହି ନି ଶୋଇବାର ଆମର୍ ଘରେ। ଦିନ୍ ବେଲା ଯେନ୍ତା ଆକ୍ଟିଭିଟିସ୍ ମାନେ କରୁଥିସନ୍ 12 ବାଜସି ଲେକିନ୍ ହେନ୍ତା ହିଁ କାମ୍ କରୁଛନ୍, ଟିଭି ଦେଖୁଛନ୍, ଯେ ଯାହାର କାମ୍ କରୁଛେ। ଏନ୍ତା କି ଦିନ୍ ହେଇଛେ ବୋଲି ରାତିର୍ ବାକି 12 ବାଜି ଗଲାନ। ଟାଇମ୍ ଟେବୁଲ୍ ନେ ଶୁଇଲେ ଦିହି ମାନେ ଖରାପ୍ ହେସି, ହେଥିର୍ଲାଗି ବୋଲିକରି ଦିହି ମାନେ ଆଜି ଆମର୍ ଖରାପ୍ ହଉଛେ। ଏନ୍ତା ଲେଟ୍ ହେଇଯାଏସି, ସବୁଦିନ ନି ହୁଏ ଏନ୍ତା, କେବେ କେବେ କାଣା କାମ୍ କୁମା ଥିବା ଇ କାଣା ବୋଲେ ଲେଟ୍ ହେଇଯାଏସି, ତ ଫିର୍ ବି ଏତେ ଲେଟ୍ ନି ହେବାର୍ କଥା। ଠିକ୍ ଅଛେ, ଆଜି ଭିଡ଼ିଓକେ ଇନେ ଆମେ ଖତମ୍ କର୍ମା। କାଲି ଗୁଟେ ଫିର୍ ଭେଟ୍ ପଡ଼୍ମା ନୂଆ ଭିଡ଼ିଓରେ। ଜୁହାର, ଜୟ ମା ସମଲେଇ।